ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ କରିଥିବ। ମୁଇଁ ବି ଭଲ୍ ଅଛେଁ। ଆରୁ ଇଟା ମୁଇଁ କପଡ଼ା ତା ଖୁବ୍ ଗୁରା ଯେନ୍ ଆମର ଖଟ୍ରେ ଯେନ୍ ମିନେ ବିଛାସୁଁ, ସବୁକେ ଛଡ଼େଇ ପକେଇଥିଲି। ତ ଇଟା ଛତ୍ ଉପରକେ ଆସିଛି, ଇଟା ମା ଘର୍ ଛତ୍। ଆର୍ ସମସ୍ତେ କହେସନ୍ ଯେ ତମର୍ ଶାଶ୍ ଶଶୁର୍ ଖେତେ ରହେସନ୍ କେଁ, ସେ କୁରିଆ ଭିତରେ ବୋଲସନ୍ ଯେ ହେନ୍ତା ନାଇଁ ସେ, ଇ ଘର୍ ତାକର୍। ଦିନଟେ ମୁଇଁ ଆପଣମାନଙ୍କୁ ସବୁ ଦେଖାମି, ଦିନଟେ ଟାଇମ୍ ନାଇଁ ମିଲୁଛି ମତେ, ନାଇଁ ହେଲେ ମୁଇଁ ଆପଣମାନଙ୍କୁ ଦେଖାତି। ସେମାନେ ବି ଘରେ ନାଇଁ ରହେବାର୍, ନାଇଁ ହେଲେ ଦେଖାତି ଆପଣମାନଙ୍କୁ। ତ ମୁଇଁ ଇଟା ବନ୍ଧି ପକଉଛେଁ, କପଡ଼ା ତା ସୁଖାମି ବୋଲିକରି। ପୁରା ଉପର କେତନି କେତେ ଅବସ୍ଥା ହେଇଥିଲା, ତ ହେଥିର୍ ଲାଗି ବୋଲି ଏଖା ଉଜଉଛେଁ। ଆରୁ ଆଜିର୍ ଭିଡ଼ିଓଟା ଆପଣମାନେ ସ୍କିପ୍ ନାଇଁ କରବେ। ମୁଇଁ ଆମର୍ ୟୁଟ୍ୟୁବ୍ ପେମେଣ୍ଟ ବିଷୟରେ ଗୁଟେ କଥା କହେବାର୍ ଅଛେ, ତ ଆପଣମାନଙ୍କୁ ମଝିରେ ଲାଷ୍ଟରେ କେତେବେଲେ ଗୁଟେ କହେମି, ତ ଆପଣମାନେ ସ୍କିପ୍ ନାଇଁ କରବେ। ଆଜିର୍ ଭିଡ଼ିଓଟା ପ୍ଲିଜ୍ ପ୍ଲିଜ୍ କଣ୍ଟିନ୍ୟୁ ଦେଖବେ, ବହୁତ ଇମ୍ପୋର୍ଟାଣ୍ଟ କଥା ଅଛେ, ମୋର୍ ୟୁଟ୍ୟୁବ୍ ପେମେଣ୍ଟ ବିଷୟରେ କିଛି କହେବାର୍ ଅଛେ ଆପଣମାନଙ୍କୁ। ତ ଏଇଟା ମୁଇଁ ଚପ୍ ଚପ୍ ବନ୍ଧେଇ ପକଉଛେଁ। ଆରୁ ପୁରା ଅବସ୍ଥା ହେଇଥିଲା କିନି, ଆରୁ ମିର୍ଚା ବି ସୁଖାବାର୍ ଅଛେ, ତ ହେଥିର୍ ଲାଗି ବୋଲିକରି ସବୁ ଆଡ଼ୁ ବନ୍ଧେଇ ଦେସି। ମିର୍ଚା ବି ସୁଖାବାର୍ ଅଛେ, ତ ଅବସ୍ଥା ନାଇଁ ହେବା ନା, ମିର୍ଚା ବି ଅବସ୍ଥା ନାଇଁ ହେବା, କପଡ଼ା ତା ବି ଅବସ୍ଥା ନାଇଁ ହେବା। ଆଗକେ ଦିୱାଲି ଆସୁଛେ କିନି, ତ ହେଥିର୍ ଲାଗି କପଡ଼ା ତା ମାନେ ସବୁ ଛଡ଼େଇ ପକେଇଛେଁ। ଆରୁ ଘର୍ ଦୁଆର୍ ପୁଛା ପୁଛି କରିଦେଇଛେଁ, ବସ୍ ନୁଡ଼ା କଟା ଟିକେ ଘସବାର୍ ଅଛେ, ଦୁଆର୍ ଟିକେ ଢାଲବାର୍ ଅଛେ, ବସ୍ ସେଟା କାଲକେ ବି କରି ପକାମି। ଆଏଜ୍ ନାଇଁ ହେଲେ କେଁ ହେଲା, କାଲକେ ହେଲେ ନାଇଁ କରି ପକାମି କେଁ? ତ ଦିୱାଲି ଗୁଟେ ହେଲେ ଲକ୍ଷ୍ମୀ ପୂଜା କରାଯାଏସି କିନି, ତ ସେଥିର୍ ଲାଗି ଘର୍ ଦୁଆର୍ ଟିକେ ସଫା ସୁତରା କରବାକେ ପଡ଼୍ସି। ଆର୍ ବସ୍ ଆମର୍ ଇନ ହେନ୍ତା କିଛି ଇମ୍ପୋର୍ଟାନ୍ସ ନାଇଁ ଦିଅନ୍, ଲେକିନ୍ ଫିର୍ ବି ମନ୍ର ଟିକେ ମଇଲା ଗଲା ବାଇ ଲାଗ୍ସି, ମାନେ ଟିକେ ଘର୍ ଦୁଆର୍କେ ସଫା ସୁତରା କଲେ କି କପଡ଼ା ତାକ୍ ଟିକେ ସଫା ସୁତରା କଲେ ଟିକେ ସଫା ଲାଗ୍ସି କିନି, ହେଥିର୍ ଲାଗି। ତ ମୁଇଁ ଇଟା ସବୁକେ ବନ୍ଧେଇ ଦେଲି, ତାପରେ ଇଟା ସୁଖେଇ ପକଉଛେଁ। ଦେଖି ବି ପାରୁଥିବେ, ସବୁ ଆମର୍ ଘରର୍ ଯେତେ କପଡ଼ା ଥିଲା, ମାନେ ଯେନ୍ ଖଟ୍ରେ ଯେନ୍ ବିଛାସୁଁ କିନି, ଯେତେ କପଡ଼ା ଲତା ଥିଲା, ସବୁ ପୁରା ଆଜି ଧୁଇ ପକେଇଛେଁ। ଆରୁ ଦିୱାଲିର ଭିଡ଼ିଓ ବି ଆସ୍ବା ଆଗକେ ଆଗକେ, ଆମେ କେନ୍ତା ଦିୱାଲି ସେଲିବ୍ରେଟ୍ କରସୁଁ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆର୍ ଇଟା ଆୟୁ ଆନିଦେଇଥିଲା ମିର୍ଚା, ତ ଶୁଖା ମିର୍ଚା, ତ ମୁଇଁ ତାହାକେ କହେଲି, ଆର୍ ଯା ଆରୁ ଥିଲା ଘରେ ନା ଯେ ଯାହା ତାହା ଯେତେ ପାଚଲା ମିର୍ଚା ଅଛି ସବୁ ଆନବୁ, ଆରୁ ଜଣେ ମତେ କହିଛନ୍ ପାଚଲା ମିର୍ଚା ଶୁଖେଇ କରି ଦେବ ବୋଲିକରି, ତ ମୁଇଁ କଣ୍ଟାକ୍ଟ ଅଛେ, ତ ଦେବାର୍ ଅଛେ, ତୁଇ ଯା ସବୁ ବେଟି ଆନବୁ ବୋଇଲେ। ତ ସେ କହେଲା, ମା ଗୋ, ମୁଇଁ ପଛେ ଆନିଦେମି, ଆମ ବାପା ବେଟୁଛେ, ଆରୁ ଆଜି ଦେବ୍ ବି ନାଇଁ ଯିବାର୍ କିନି, ତ ଆମ ବାପା ବେଟୁଛେ, ମୁଇଁ ଆର୍ ପଛେ ଆନିଦେମି ବଏଲା। ସେ ବସ୍ତାରେ ଏଟା ବସ୍ ଏତ୍କି ଆନିଛେ, ସେଟା ବି କେଜି ବାଗି ହେବା, ମାନେ ଓଜନ କଲେ କେଜି ହେବା, ଲେକିନ୍ ଯେତେବେଲେ କଞ୍ଚା ଥିସି କିନି ସେଟା ପୁରା କେତେ ସାରା, ହେଟା 5-7 କେଜି ତ ହେଇ ଯାତା। କେଁ କରବ, ଲେକିନ୍ ହେନ୍ତା ହେସି। ତ ଇଟା କାଲି ବାଦଲ ବାଦଲ ପାଗ୍ କଲା କିନି, ତ ଦେବ୍ ଇଟା ସବୁକେ ମୁଇଁ କହେଲି ଦେବ୍କେ, ଯ ଇଟା ସବୁ ବେଟି ଆନିଥିବ, ଆରୁ ବାଦଲ କରୁଛି, କେତେବେଲେ ପାଏନ୍ ପୁନା ମାରଲା ବେଲେ ସବୁ ଭୁଲେ ନି ଯିବାର୍, ଫିର୍ ଅବସ୍ଥା ବି ହେଇଯିବା। ଯଦି ପାଏନ୍ ଭୁରି ଭୁରି କରବା ବେଲେ ବି ଫିର୍ ଭିଜି ଯିବା। ଯଦି ସେ ଖୁକଡ଼ାଲା ବାଗି ଯେନ୍ତା ଜଙ୍କ୍ ନାଇଁ ଲାଗ୍ସି କେଁ, ତ ହେନ୍ତା ଖୁକଡ଼ାସି ଗୁଟେ, ତ ଖୁକଡ଼ାଲା ବାଗି ହେଇଗଲେ ଆର୍ କିଛି କାମ୍କେ ନାଇଁ ଦିଏ। ମୁଇଁ କଣ୍ଟାକ୍ଟ ଅଛେ, ବିକବାର୍ ଅଛେ ବୋଲି କହେଲି। ଆର୍ ମୁଇଁ କିନି ଶୁଖା ପାଚଲା ମିର୍ଚାକେ ବି ଶୁଖେ ଶୁଖା କରି ବିକି ଦେସି। ତ ଇନ ମୁଇଁ ସବୁ କପଡ଼ା ତ ମୋର୍ ଶୁଖେ ଶୁଖା ସାରଲି। ଆରୁ ଏତ୍କି ବେଲେ ହେଲା ମୋର୍ ଭିଡ଼ିଓ ଦେଖୁଛନ୍, ଲାଇକ୍ ନାଇଁ କରବା ତ ପ୍ଲିଜ୍ ପ୍ଲିଜ୍ ଯାଇକରି ଜଲ୍ଦି ଲାଇକ୍ କରିଦିଅନ୍। ଲାଇକ୍ କରବାଟା ବିଲକୁଲ ମୁଫ୍ତ, ମୁଫ୍ତ, ମୁଫ୍ତରେ ହେସି। ତାର୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ବି କରିଦେବେ ଚ୍ୟାନେଲ୍କେ ଯଦି ନୂଆ ଆସିଛନ୍ କି ଲାଷ୍ଟ ବି, ମାନେ ପୁରୁଣା ବି ଆସିଛନ୍ କି ନୂଆ ବି ଆସିଛନ୍ ବେଲେ ଯଦି ସବସ୍କ୍ରାଇବ୍ ନାଇଁ କରବା, ସବସ୍କ୍ରାଇବ୍ କରିଦିଅନ୍। ଆଗକେ ମୋର୍ ବହୁତ ସାରା ଭିଡ଼ିଓ ଆସବାର୍ ଅଛି, ତ ଆପଣମାନଙ୍କୁ ସେ ଭିଡ଼ିଓ ମାନେ ଦେଖବାର୍ ନିହାତି ଜରୁରୀ ଅଛି। ମାନେ ବହୁତ ବହୁତ ଅଲଗା ଅଲଗା ଜାଗା ମାନକେ ଯିବାର ପ୍ଲାନିଂ ଚାଲିଛେ, ତ ଆପଣମାନେ ସେଟା ଦେଖିବେ ବେଲେ ଯିକ ଜାନବେ। ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖିବେ, ସେ ଭିଡ଼ିଓ ମାନେ ଦେଖିଲେ ବି ଆପଣମାନଙ୍କୁ ବହୁତ ସାରା ଜିନିଷ୍ ମୋର୍ ବିଷୟରେ ଜାନବାର୍ ଲାଗି ମିଲବା, ଯେନ୍ଟା କି ମୁଇଁ କହି ସାରିଛେଁ। ଜୁହାର, ଜୟ ମା ସମଲେଇ। ତ ଦେଖିଲେ, ଏବେ ମୁଇଁ କପଡ଼ାଟା ସୁଖାଲି ଆରୁ ଇଟା ଛତ୍କେ ଟିକେ ବନ୍ଧେଇ ଦେଲି। ମାନେ ମୋର୍ କାମ୍ ହେଲା, ହେଥିର୍ ଲାଗି ବୋଲି ବନ୍ଧାଲି, ନାହେଲେ ତ ମୁଇଁ ହେଲେ କେନ ବନ୍ଧାସି କି ନି, ମତେ ଏନ୍ତି ବି କାମ୍ ଛୁଟ୍ଟା। କପଡ଼ାଟା ସୁଖାଲି ଆର୍ ଏଟା ମିର୍ଚାକେ ଶୁଖେଇଦେଲି। ଆର୍ ଘରେ ଅଛି ଯେ ଆୟୁକେ କହିଥିଲି ତ ଦେବ୍ ଆନବି ଶୁଖେଇଦେବି କହେଲେ, ତ ମୁଇଁ ଯାଏସି, ଫିର୍ ରନ୍ଧାବଢ଼ା କରବାର୍ ଅଛି। ତ ଚାଲନ୍ ଘରକେ ଯିମା। ଆରୁ କାଣା କାଲି କିଛି ନାଇଁ ନା। ଦରକାର ତତେ? ହେଁ? ହେଁ? ହେଟା ମୁଡ଼େ ଲସନ୍ କେଁ? ମୁଡ଼େ ଲସନ୍ କେଁ? ରଖ୍। ରଖ୍। ରଖୁଛୁ କି ନାଇଁ? ମୁହୁଁ ଦେଖ, ମୁହୁଁ ଦେଖ। ଇ ରାଗ୍, ଇ ରାଗ୍ ଦେଖ। ତ ମୁଇଁ ଇଟା ଆସ୍ବାକେ ଉପରୁ କିନି ଦେବ୍ ଇଟା ଚାଉଲ୍ ଲଗେଇ ଦେଇଥିଲେ ନା, କପଡ଼ାଟା ଶୁଖେଇ ଯାଇଛେ ବୋଲିକରି। ତ ଆଜି ନାଇଁ ଯିବାର୍ କିନି, ସେମାନେ ଚୁଡ଼ା କୁଟି ଯାଇଥିଲେ। ତ ମୁଇଁ ଚୁଡ଼ାକେ ଟିକେ ପେସରେ ଦେସି, ମାନେ ପଟି ଦେଇକରି ସେନ ଟିକେ ଥଣ୍ଡା ହେବା, ତାପରେ ଯାଇକି ଡବାରେ ଭରବି କିନି, ଟିକେ ପେହେରେ ଦେସି। ତାପରେ ତୁନ୍ ଟିକେ କାଟ୍ମି ଆରୁ। ତ ଇନ ଦେଖ, ମୁଇଁ ଇଟା ସେ ଯେନ୍ ଖୁରି ଗିନା ମାନେ ଟିକେ ସକାଲେ ଧୁଇ ଆନିଥିଲି କିନି, ମୁଇଁ ରାତି ନାଇଁ ଧୁଏ। ଆମର୍ ଇନ କପା ବେର୍ ଅଛେ ଆରୁ ଜବଡ଼ା ଅଛେ କିନି, ତ ସାପ୍ ଗମ୍ ବୋଲିକରି ମତେ ଡର୍ ଲାଗ୍ସି। ତ ଖୁରି ଗିନାକେ ମୁଇଁ ସକାଲେ ହିଁ ଧୁଇସି। ତ ଧୁଇ ଆନିଥିଲି, ତ ସେଟା ନାଇଁ ରଖିଥିଲି, ଗାଧି ପଲାଲି, ମାନେ ଘର୍ ଦୁଆର୍ ସଫା ସୁତରା କରବାରେ ଆରୁ କପଡ଼ା ତ ଫିର୍ ବହୁତ ସାରା ଥିଲା, ତ ଜଲ୍ଦି ଗାଧି ଗଲେ ତ ଜଲ୍ଦି ଯାଇକରି ଆସ୍ମି ବୋଲିକରି ଭାବଲି, ଆରୁ ଖୁରି ଗିନାକେ ନାଇଁ ରଖିଥିଲି ଆରୁ ଗାଧି ପଲେଇଥିଲି। ତ ଏବେ ମୁଇଁ ଇଟା ସବୁ ସଫା ସୁତରା କରୁଛେ, ମାନେ ଖୁରି ଗିନା ରଖି ପକାମି, ତାପରେ ଯେନ୍ ବନ୍ଧା ବନ୍ଧି କରମି, ଆର୍ ହେଟା ଦେବ୍ କାଣା ଗୁଟେ ଖୁଜୁଥିଲେ, ମତେ ମନେ ନାଇଁ ଆସ୍ବାର୍। ତ ଇଟା ମୁଇଁ ଖୁରି ଗିନା ରଖିଦେମି, ତାପରେ ସବୁକେ ସଫା ସୁତରା କରମି, ତାପରେ ଯାଇକରି ଚୁଡ଼ାକେ ଇନ ପେହେରେ ଦେମି। ରନ୍ଧା ଘରେ ହିଁ ପେହେରାମି, ଆର୍ ପର୍ଚିରେ ତ ଜାଗା ନାଇଁ, କୁକୁଡ଼ା ମାନେ ଆସ୍ସି। ତାପରେ ଗଲା ଯେ ଆମର୍ କ୍ୱାର୍ଟରରେ ତ ସବୁବେଲେ ଆନା ଜାନା, ଧୁଇଲ୍ ବାଇଲ୍ ମାନେ ଉଡ଼ି ଉଡ଼ା ଛିଟକି ଛୁଟକା ବି ଯିବା। ତ ରନ୍ଧା ଘରକେ ବେଶୀ ଲୋକ୍ ନାଇଁ ଆସନ୍, ମୁଇଁ ହିଁ ବସ୍ ଆଏସି। ତ ବସ୍ ରାନ୍ଧବାର୍ ତ ଅଛେ, ଖାଲି ତୁନ୍ ଟିକେ ରାନ୍ଧବାର୍ ଅଛେ। ତ ସେଥିର୍ ଲାଗି ମୁଇଁ ଭାବଲି ରନ୍ଧା ଘରେ ପେହେରେ ଦେସି। ଆରୁ ଓଲ୍ ଯଦି ହେଇଥିବା କିନି, ଚିରା ଯଦି ଗରମ ଗରମ ହେ ସାଙ୍ଗେ ଭରି ଦେମା ବେଲେ କିନି ଡବାରେ, ତ ସେନ ସଗୁଆ ସଗୁଆ ବାଇ ବାସି, ଗୁଟେ କେନ୍ତା ସ୍ମେଲ୍ ଦେସି। ସେଟା ଆମେ ସଗୁଆ ସଗୁଆ ବୋଲସୁଁ, ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ, ଟିକେ ଗୁଟେ ସଗୁଆ ସଗୁଆ ସ୍ମେଲ୍ ଦେସି। ତ ହେଥିର୍ ଲାଗି ମୁଇଁ ଏଟାକେ ଟିକେ ପେହେରେ ଦେସି। ଆରୁ ଆଗ ତ ମା କହନ୍ ଯେ ଖରାରେ ଶୁଖେଇ ଦେବୁ, ଭଲ୍ ଲାଗ୍ବା ବୋଲିକରି କହନ୍, ଲେକିନ୍ ମତେ କେବେ ବି ଭଲ୍ ନାଇଁ ଲାଗେ ଖରାରେ ଶୁଖାଲେ, ମତେ ଟିକେ ଭଲ୍ ନାଇଁ ଲାଗେ। ତ ଆମର୍ ଘରେ କିନି ମୋର୍ ମା କରୁଥିଲା ଏନ୍ତା, ମାନେ ପଟି କି କାଣା ଗୁଟେ ପକେଇ ଦଉଥିଲା, ତାପରେ ସେନ ପେହେରେ ଦଉଥିଲା। ତ ମୁଇଁ ବି ହେନ୍ତା କରସି। ଆଉ ଇଟା ନୂଆ ପଟି, ଦିନେ ବି ଇଥି ନାଇଁ ଶୁଇବାର୍, ତ ହେଥିର୍ ଲାଗି ମୁଇଁ ଇ ପଟି ୟୁଜ୍ କରୁଛେଁ, ଆରୁ ନାଇଁ ହେଲେ ମୁଇଁ ନାଇଁ ୟୁଜ୍ କରେ। ଆରୁ ପଟି ଅଖଲେ ଆନସି, ଯେତେବେଲେ ଚିରା କୁଟି ଯାଇଥିମୁ କିନି, ଚୁଡ଼ା କୁଟି ଯାଇଥିବେ ବେଲେ ମୁଇଁ ଅଖଲେ ଉଖଲା କରି ଆନିକରି ରଖିଦେଇଥିସି ଆଗରୁ ଆଗରୁ, ଆରୁ ସଫା ନିତିରି ନୁତାକେ ଶୁଖି ଯାଇଥିବା କିନି, ସେତେବେଲେ ଯାଇକରି ମୁଇଁ ନଇ କରସି, ନାହେଲେ ଶୁଇଲା ପଟିରେ ମୁଇଁ କେବେ ବି ନାଇଁ କରେ, ମତେ ଭଲ୍ ନାଇଁ ଲାଗେ। ତ ଏଟା ମୁଇଁ ପେସରେ ପୁସରା ଦେଲି, ଆରୁ ଆପଣମାନଙ୍କୁ ପାଖୁ ଦେଖଉଛେଁ କେନ୍ତା ହେଇଛେ ଏଟା ଚୁଡ଼ା ଯେ। ଦେଖ, ଚୁଡ଼ା ଏଖା କହେସନ୍, ଲେକିନ୍ ଆମେ ଚିରା କହେସୁଁ ବୋଇଲେ କେତେ କେତେବେଲେ ଚିରା ବି ବାହାରି ଯାଉଥିବା ମୁହଁରୁ, ଲେକିନ୍ ଇଟା ଚୁଡ଼ା କହେସନ୍। ବ୍ୟାକ୍ କ୍ୟାମେରାରେ ଦେଖୁଛେଁ କେନ୍ତା ହେଇଛି। ଦେଖ, ଇଟା କଚା ପାଏନ୍ରେ ଫୁଲେଇଥିଲି ମୁଇଁ। କଇଁସି ଧାନ୍ ଇଟା ଯେନ୍ ଟିପିବାରଟା କିନି, ହେଥିର୍ ଲାଗି ଟିକେ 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 ନିଲି ନିଲି ଦିଶଛି। ଇଟା କଇଁସି ଧାନ୍ ଯେନ୍ଟା କି ନାଇଁ ପାଚିଥାଇ ତାଲି, ଜଷ୍ଟ ପାଚବାର୍ ଉପରେ ଥିଲା। ଆର୍ ସେ ଚିରା ଇଟା ବେଲେ ସେ ଚୁଡ଼ା, ଆମେ ଚିରା କହେସୁଁ, ଆରୁ ବାକି ସେ ଚୁଡ଼ା କହେସନ୍। ଦେଖ, ଆର୍ ଚିଉଡ଼ା ବି କହେସନ୍, ଲେକିନ୍ ଚୁଡ଼ା ତ ଚୁଡ଼ା ସମସ୍ତେ ଜାନସନ୍। ଆରୁ ଦେଖୁନ୍। ଭାତ୍ ବି ହେଲାନା କେଁ ଯେ ଘାଏ ଦେଖିଦେସି। ତାରପରେ ଯିମି ଶାଗ୍ କାଟବା ଲାଗି। ଆରୁ ଶାଗ୍ ବଇଲେ କାଣା ତାଲି ଭାଜି ଶାଗ୍। ଆରୁ ଦିନର୍ ଦିନ ଭାଜି ଖାଇ ଖାଇ ପୁରା ମତେ ଉବଝର ଲାଗିଗଲାନା। ନାଇଁ ହେବାର୍ ତାଲ୍। ହଉ, ଚଲ ଭାଜି ଟିକେ କାଟମା। ଦିଛନ୍ ମତେ। କାଣା ଆନିଛ? ଇଟା ଫୁଲ୍ ଗୁଟେ ନାଇଁ ପାଇବାର୍ ଯେ ଫୁଲ୍ ଗଛ ଆନି ଦେଇଛନ୍, ସେଥି ବି ଫୁଲ୍ ନାଇଁ ଫୁଟବାର୍ ଗୁଟେ ଫେର୍ ଦେଖ। ଇଟା ଫୁଲ୍ ନାଇଁ ସେଟା। ଇ ଫୁଲ୍ ଖୁଚି ହେମି, ଇ ଫୁଲ୍। ହଁ, ଇଟା ଖୁଚି ହେବା ଫୁଲ୍, ସେଟା ସଉକି ଫୁଲ୍। ହଁ, ତ ଶୋ ଗଛ ବୋଲସନ୍, ସଉକି ଫୁଲ୍ ଏ ଯେ। ଶୋ ଗଛ ଏଇଟା। ଚାଲ ଜଗାମା, ଚାଲ। ଯିବା କେନୁ ଇଟା? ହଁ, ତ ଶୋ ପତର ଦେଖ, ଶୋ ଗଛ ହେ। କେନିକି ଜଗାମା? ହଁ, ଖାଲି। ଏଇଟା ଆନିଛନ୍ ଦେଖ, କମଲା। କମଲା। ମିଠାଟା କି ଖଟାଟା? ଖାଇଲେ ତ ଜଣା ପଡ଼ବା। କାହା ଘରନୁ ଆନଲ? ସେ ପଟେଲ। ଝାଉଡ଼ା? ଝାଉଡ଼ା। ହଁ, ଝାଉଡ଼ା। ହେ ତାକର କି ଏନ୍ତା ଗଛ ଅଛି କି? ହଁ। ସର୍ଟସ୍ ଭିଡ଼ିଓ ବନଉଥିଲି ମୁଇଁ, ଦେଖ, ଯୁଗାଡ଼ ପାତି ଲଗେଇ କରି କପଡ଼ା ଲତା ସେ ନ ପକେଇ ଦେଇଛେ, ଯେନ୍ଟା ଚୌକିରେ ଲଦା ହେଇଥିଲା, ଚୌକିରେ ରଖିକରି ମୁଇଁ ସର୍ଟସ୍ ବନଉଥିଲି। ମାନେ କେତେ ଯୁଗାଡ଼ ପାତି କରସି ଯେ କହନି ନା ମୁଇଁ। ଆସବା କାଲକେ, କାଲକେ ନା ସନ୍ଧ୍ୟାରେ ଆସବା 6 ବଜେ ବେଲକେ ଦେଖିବେ। ବେଶୀ ନାଇଁ, ଟିକେ ଅଛି ବୋଲେ ହେନ୍ତା ବି ସମସ୍ତେ କହେସନ୍ ନାଇଁ ଜାନୁ ବୋଲି କରି। ହେଟା ସାଇଜ୍ କରି କାଟି ଦିଅ, ତାପରେ ଜଗାମା। ଜାନୁ ବୋଲୋ, ଜାନୁ। କେନ୍ଥି ଜଗାମୁ? ତଲେ ତ ଜଗାବାର, କେନ୍ ଜଗାବୁ? ଚାଲ। କେନ୍ତା ଖଟା ଲାଗୁଛେ? ଏ ଠକ। ପଛେ ଇଟା ମା, ପଛେ, ପଛେ, ମୁଇଁ ହେଦେ ଗଛ ଜଗେଇ ଯାଉଛେ। କେନିକେ ଜଗାମୁ, ହେଟା କେନିକେ ଜଗବା? ହେନିକେ? ଆନ, ଆନ, କୁଏଡ଼। ଗଛ୍ ଜଗାବା ଟିକେ ଅଧିକ ସଖ୍, ଲେକିନ୍ କାଁ କରବ, ଆମର୍ ଇ ବାଏର୍ ଟିକେ ଛୋଟ୍ ହେଇଗଲାନା। ଦେଖ କେତେ ସାରା ଗୁଲାପ ଫୁଲ୍ ଫୁଟିଛେ। ମସ୍ତ ଦିଶୁଛେ ନି ଗୁଲାପ ଗଛ୍। କାଟିଦେଲି ଯେ ହେଥିର୍ଲାଗି ଏତେ ସାରା ଫୁଲ୍ ଫୁଟିଛେ, ନାଇଁ ତ ଝିରିପିଟି ଝିରିପିଟି ହଉଥିଲା, ଝିରିପିଟି ବୋଇଲେ କିରା ଲାଗୁଥିଲା। କାଁ କରବ, ଆମର ତ ଜାଗା ସର୍ଟ। ଜାଗା ସର୍ଟ, ଇଟା ଜଗଉଛୁଁ ଯେ। ଜଗଉଛୁଁ। ଜଗଉଛୁଁ ଯେ, ଜିଇଲା ବେଲେ ବି ସେଟା କେନ ଆମେ ନି କରି ଯିମା ହୋ ଗଲା ବେଲେ। ଯେବେ ଘର୍ ବନାମୁ ତେବେ ଖାଲି ଘର୍ ଉପରେ ଗଛ୍ ଜଗାମୁ। ଯେଟା ନି ଗଲେ କେନ ନି କରି ଯିମା, ଜଗାବାଟା ତ ଜଗଉଛୁଁ, ସଖର ମାଡ଼େ ଜଗଉଛୁଁ, ହେଁ, 4 ଦିନର ଚାନ୍ଦନୀ ଅଛେ ଫେର୍, ବେଶୀ ଦିନ ବି ନାଇଁ ନା। ପୁନି ବତେ କେ ଜାନି। ହେଁ। ଯିମୁ ବୋଲି ବି ତ ଗ୍ୟାରେଣ୍ଟି ଅଛି ନା। ଚାଲ। ଟିକେ ଗଢ଼ିଆ କର। ପୁରା ଗଢ଼ିଆ କରିଛେଁ। ଧର, ଧର, ଏତେ ଜଗେଇ ଦିଅ। ଓହୋ। ତମେ ବସ ଯେ ମୁଇଁ ମେଟ୍ ନି ହେଲା ବଛେ ନା। ଆର୍ କେତେ ହେମି? ଏସନ୍ ଭିଡିଓ ବନାବାର ଅଛି ମୁଇଁ ଆରୁ। ଏନ୍ତା କାଏଁ ଗୀତ୍ ଗୁଟେ ଅଛେ ନୁ, ଗୁରି ମୁଇଁ ହଲିଆ ପିଲା କି କାଣା ହେନ୍ତି ଗୁଟେ। ଫସି ବଜା ଛକେ ଡେରା କଲା, ଗୁରି ମୁଇଁ ହଲିଆ ପିଲା। ଗୁରି ମୁଇଁ ହଲିଆ ପିଲା ବୋଲସି କି? ହଁ, ଠକ। ମୁଇଁ ବି ନି ଜାନେ। ଗାଡ଼ି ନାଇଁ, ଗାଡ଼ି ନାଇଁ ବସେଇ ରଖିଛି। ହଁ। ହଲିଆ ପିଲା ମୁଇଁ। ଆର୍ କାଏଁ, ହେ ତ। କହି ଦେଖ ଆର୍ ଥରେ। କହ, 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 କହି ଦେଖ, କହି ଦେଖ। ଗନ୍ଦା ହୋ ଗୟା। ତ ଏବେ ହେଲାନା 4 ବଜା ଟାଇମ୍, ଆରୁ ଏବେ ଆମେ ଯାଉଛୁଁ ପଇସା ଚେକ୍ କରବାର୍ ଲାଗି। ଆମର୍ ଗାଁର ଗୁଟେ ଛୋଟ୍ଟା ଗୁଟେ, ମାନେ ଯେନ କି ପଇସା ପତର୍ ଏନ୍ତା ଉଠା ଉଠି କରସନ୍, ସେନକେ ଯାଉଛୁଁ। ତ ଦେଖମା ଆଜି ପଇସା ପଡ଼ିଛି କି ନାଇଁ, ଯେ ନାହେଲେ ଫେର୍ 4 ତାରିଖ, 5 ତାରିଖ, ମାନେ ଦୀପାବଲି ସରଲା ପରେ ଫେର୍ ସିନାପାଲି ଯିବାକେ ପଡ଼ବା। ତ ଦେଖମୁ ସେନ ପଡ଼ିଛି କି ନାଇଁ ଯେ। ବସ୍ ବେଟା, ଯିମା। ନାଇଁ ପଡ଼ବାର୍ ପଇସା, କେନ୍ତା କରମି ଯେ କେଜାନି। କିଛି ଆଇଡିଆ ଦିଅ। ଟେନସନ୍ ହେଇଗଲାନ ମତେ। ଯାଇକରି ଫେର୍ ବ୍ୟାଙ୍କରେ ବୁଝିଲେ ଯାଇକରି ଇଥର 15 ଦିନ ହେଇଗଲା ପରେ ଯାଇକରି ବ୍ୟାଙ୍କରେ ବୁଝବାର୍ ପଡ଼ବା। ଯଦି 15 ଦିନ ଭିତରେ ଏଡସେନ୍ସ କି ପଇସା ନାଇଁ ଆସବା କି ଆକାଉଣ୍ଟରେ ବି ନାଇଁ ପଡ଼ବା କି ନି, ତ ତାର୍ ପରେ ଯାଇକରି ମୁଇଁ ଯିମି ଆରୁ ବ୍ୟାଙ୍କରେ କାଣା ହେବା କାଣା ନାଇଁ ସବୁ ଟିକେ ବୁଝି ବୁଝା ପକାମି ଆରୁ। ହେଟା ଫେର୍ ମନ୍ଦିର ଭିତରେ ଫେର୍ କାଣା କରୁଛନ୍? ହେଁ? ତ ପଲେଇ ଆସ୍ଲୁଁ, ଆରୁ ଦୀପ୍ ଘିନି ଗଲି, ଯେନ୍ ମୋର୍ ଜେଠେନ୍ ଘର୍ ଅଛନ୍ କିନି, ଆମର୍ ଯେନ୍ ମୋର୍ ଜେଠେନ୍ ଘରେ ଦେଢ଼ ଶଶୁର୍ ଘରେ ବନାସନ୍ ଦୀପ୍ ମାନେ କିନି, ତାକର୍ ଘରକେ ଦୀପ୍ ଲାଗି ଯାଇଥିଲି ଯେ ସେ ଦୀପ୍ ବି ବଡ଼ ବଡ଼ଟା ଅଛେ, ଛୋଟ୍ ଛୋଟ୍ଟା ଆଜ୍ ବନେଇଛୁଁ, କାଲ୍‌କେ ଆଁଖ୍‌ଲେ ତତେ ଦେମୁ ବୋଲି କହିଲେ। ଆରୁ ବହୁତ ସାରା ଲୋକ୍ କହେବେ ଯେ ଦିଦି, ତମର୍ ତ ପଇସା ପଡ଼ିଥିଲା ନା ପରେ, ତମେ କେନ୍ତା ଫେର୍ ଘାଏ ପଇସା ନାଇଁ ପଡ଼ବା, ପଇସା ନାଇଁ ପଡ଼ବା ବୋଲିକରି କହୁଛ ବୋଲିକରି। ତ ମତେ ମେଲ୍ ମାନେ ଆସୁଥିଲା ଯେ ତମର୍ ଆକାଉଣ୍ଟରେ ପଇସା ପଡୁଛି ବୋଲିକରି, ତ ମୁଇଁ ଚେକ୍ ନାଇଁ କରବାର୍, ମୁଇଁ ଡରି କରି ମାନେ ପଇସା ଯଦି ଚେକ୍ କରମି ବେଲେ କିନି ଉଠେଇ ପକାବେ ଆର୍ ସବୁକେ ଗଟ୍ କରି ଗିଲି ଦେବେ, ମୋର୍ ସବୁ ପଇସା ପଲେଇ ଯିବା। ତ ଏଖା ସାଙ୍ଗେ ଧନତେରସ୍ ଆସବା ଯେତେବେଲକେ ପଇସା ମୁଇଁ ଉଠାମି ଆର୍ ଏଖା ସାଙ୍ଗେ ଯାଇକରି ଧନତେରସ୍‌ରେ ସୁନା କି ରୂପା ଟିକେ ଘିନ୍‌ମି ବୋଲିକରି ସବୁ ପଇସାକେ ମୁଇଁ ଠୁଲ୍ ହଉଛି ବୋଲିଛେଁ। ଦେଖଲା ବେଲେ ତ ମୋର୍ ଆକାଉଣ୍ଟରେ ଏକ ପଇସା ନାଇଁ ଆସବାର୍। ତ ସେଟା ଏବେ ଟେନସନ୍ ଚାଲିଛି। ଯେତେବେଲେ ଧନତେରସ୍ ପାଖ୍‌କେ ଆସିଗଲା, ଦିୱାଲୀ ହେଇଗଲା, ତାପରେ ଟେନସନ୍ ଚାଲିଛି। ତ ଏବେ ତକ୍ ବି ମୋର୍ ପଇସା ନାଇଁ ପଡ଼ବାର୍ ତାଲି, ଏଡସେନ୍ସକେ ବି ନାଇଁ ଫିରବାର୍ କି ଗଲା ଯେ ମୋର୍ ଆକାଉଣ୍ଟରେ ବି ନାଇଁ ପଡ଼ବାର୍, ସେ ମଝି ଅଟକି ଯାଇଛି। ତ ହେଥିର୍ ଲାଗି ଆଜି ଫେର୍ ଯାଇଥିଲି। ଫେର୍ ଯଦି ନାଇଁ ହେବା ବେଲେ କିନି ଦେଖ୍‌ସି ମୁଇଁ 5-6 ତାରିଖ ତକ୍ ଦେଖ୍‌ସି, 7-8 ତାରିଖ ବେଲକେ ଯଦି ମୋର୍ ଏଡସେନ୍ସକେ ବି ନାଇଁ ଫିରବା କି ମୋର୍ ଆକାଉଣ୍ଟକେ ବି ନାଇଁ ଆସବା ବେଲେ ଯିମି ଆର୍ ସେନ ଫେର୍ ମୁଇଁ ଆପ୍ଲିକେସନ୍ ଲେଖିକରି ଦେମି ଯେ ମୋର୍ ଆକାଉଣ୍ଟକେ ପଇସା ନାଇଁ ଆସବାର୍ ବୋଲିକରି। ତାର୍ ପରେ ଯଦି ଜାଣା ହେବା ତ ହେବା, ଯଦି ନାଇଁ ହେବା ତ ନାଇଁ ହେବା। ତ ଦେଖୁଁ କାଣା ହଉଛି ଯେ, ନାଇଁ ହେଲେ ମୋର୍ ୟୁଟ୍ୟୁବ୍‌ର ପଇସା ବି ୟୁଟ୍ୟୁବ୍ ଖାଇ ବି ଦଉ, ଟେନସନ୍ ନାଇଁ ନା ମତେ ଆର୍ ସେନ, ହେଥିର୍ ଲାଗି ଖୁସ୍ ଅଛେଁ। ତ ସେଟା ଥିଲା କଥା, ଆପଣମାନେ ବୁଝି ପାରଲେ ଯେ ମୁଇଁ ଆକାଉଣ୍ଟରେ ପଇସା ପଡୁଛେ ବୋଲିକରି କେଁ ଯେ କହୁଥିଲି, ଆର୍ କେଁ ଯେ ଏବେ ନାଇଁ ପଡ଼ବାର୍ ବୋଲିକରି କହୁଛେଁ। ତ ମୁଇଁ ପଡୁଛେ ବୋଲି ଭାବୁଥିଲି ବୋଲିକରି ଆଜି ତକ୍ ମୁଇଁ ଚେକ୍ ନାଇଁ କରିଥିଲି ବୋଲିକରି ମୁଇଁ ମେଲ୍ ଦେଖି ଦେଖି କରି ଖୁସି, ଯଦି ନି ପଇସା ପଡୁଛେ, ପଇସା ପଡୁଛେ, ପଇସା ପଡୁଛେ ବୋଲିକରି, ହେଲେ ଏବେ ତକ୍ ବି ପଇସା ନାଇଁ ପଡ଼ବାର୍। ତ ସେଟା ଏବେ ଟେନସନ୍ ଚାଲିଛେ ଟିକେ। ଆରୁ ହେନ୍ତା ବି ମତେ ଦୁଃଖ ନାଇଁ ଲାଗବାର୍, ବିଲକୁଲ ଦୁଃଖ ନାଇଁ ଲାଗବାର୍ ଯେ ପଇସା ନାଇଁ ଆସବା ବୋଲି। ବସ୍ ଟିକେ ନିଜର୍ ମେହନତର ପଇସା ବୋଲିକରି ଟିକେ ଟେନସନ୍ ହଉଛେ ଯେ ପଇସା ଯଦି ଆସ୍ବା ତ ଆସ୍ବା, ନାଇଁ ଆସ୍ଲେ ଆର୍ କାଏଁ ମାର୍ ଲାଗିଯିମି କେଁ କହ କିନି? କିଛି ନାଇଁ, ଚଲବା। ହେନ୍ତା ବି ମତେ ଲୋକ୍ ଚିହ୍ନୁନ୍ ବୋଲିକରି ମୁଇଁ ଭିଡ଼ିଓ ବନଉଥିଲି ତ, ନା ପଇସା ଆସୁ ବୋଲିକରି ବନଉଥିଲି କେଁ କହ? ତ ଲୋକ୍ ତ ମତେ ଚିହ୍ନଲେ, ଆର୍ ବଡ଼୍ ଜିନିଷ୍ କାଣା ଅଛି? ତ ଖୁସ୍ ଅଛେଁ, ହେନ୍ତା କିଛି ନାଇଁ ନା। ତ ମୋର୍ ଚିଙ୍ଗୁ, ଆମେ ଯାଇଥିନୁ ଛାଡ଼ି ଦେଇ କରି ସବୁ ଡ୍ରେସ୍‌କେ କାଣା କଲା, ସବୁ ଖୁଲି ପକେଇଛେ। ମୁଇଁ ଡ୍ରେସ୍ ଟିକେ ପିନ୍ଧି ଦେସି ଆର୍ ଭିଡ଼ିଓକେ ମୁଇଁ ଏଣ୍ଡ କରସି। ଆଶା ଯେ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରବାଟା ବିଲକୁଲ ନାଇଁ ପାସରିବେ। ଆର୍ ଟିକେ ଯଦି ଜାନିଛନ୍ ସେ ବିଷୟରେ କିଛି କିଛି ବେଲେ ହେଲ୍ପ କରବେ। ମୁଇଁ ହେନ୍ତା ବି ନିରୁ ସମ୍ବଲପୁରୀ ମିଡ଼ିଆକେ ମୁଇଁ ନିରୁ ନାନୀନିକେ କଣ୍ଟାକ୍ଟ କରିଥିଲି, ତ ସେ ମତେ କହିଲେ ଯେ, ଚିନ୍ତା ନାଇଁ କର, 15 ଦିନ ତକ୍ ଦେଖ, ନାହେଲେ ସେନକେ ଯାଇକରି ବ୍ୟାଙ୍କ ମ୍ୟାନେଜର ସାଙ୍ଗେ କଥା ହେବ, ଯଦି ନାଇଁ ହେବା ବେଲେ ରେଜୁଲେସନ୍ ଲେଖିକରି, ମାନେ ଆପ୍ଲିକେସନ୍ ଲେଖିକରି ଦେବ, ତାପରେ ଯାଇକି ତମରଟା ହେଇଯିବା ବୋଲି କହୁଥିଲେ। ତ ସେଥିର୍ ଲାଗି ମୁଇଁ ଆର୍ ବେଶୀ ଟେନସନ୍ ବି ନାଇଁ ହେବାର୍ ନା। ତ ଚାଲନ୍ ଫିର୍ ଆଜିର୍ ଭିଡ଼ିଓଟା ସମାପ୍ତ ହେଲା। ଦେଖା କରମି ଖୁବ୍ ଜଲ୍ଦି ସେ ଆର୍ ଗୁଟେ ଭିଡ଼ିଓରେ। ମୋର୍ ସର୍ଟସ୍ ଭିଡ଼ିଓ ମାନେ କେନ୍ତା ଲାଗ୍ସି ମୋର୍ ସାଙ୍ଗେ ନିଶ୍ଚୟ ସେୟାର କରବେ। ତ ରହଲି, ବାଏ।